ମୁଇଁ ତ ଗୋପେ ସୁନ୍ଦରୀ। ଆମର ସେ ଲବଣୀ ବାଘ, ଖାଲି ବାଘ ରେ ବାଘ ନା ଗୋ, ଆର୍ ଦୁସରା ଇନେ ନାଇଁ ଥିବେ ନା ଗୋ, ବଲସି ନାଇଁ କେଁ ହୋ? ମେହେଜି ମାନେ ବି। ଲବଣୀ ବାଘ ଗୋ। ସେ ଲବଣୀ ବାଘ ମଧ୍ୟ ଚାରି ଜଣକୁ ଦେଖି 40 ଗୋଟି ମୁଦ୍ରା ଅର୍ପଣ କରିଛନ୍ତି ବଲା ଦେଖବାର। ହରି ବୋଲ। ତାଙ୍କର ଦୁଃଖ ଏଇ ସୁଖ ପ୍ରାପ୍ତ ବଲା ଦେଖବାର। ହରି ବୋଲ। ତାଙ୍କ ଗୃହରେ ମା ଲକ୍ଷ୍ମୀ ବିରାଜମାନ କରୁ ବଲା ଦେଖବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ହେଲେ ନେ ହେଲେ ବାଘ ବାହାର, ଜାନୁଛୁ କି ନାଇଁ? ଓ, ହେତି ଲାଗି ବାଘ ଅଛନ୍ କେଁ? ସବୁ ବାଘ ନେ ଗୋ ମା, ହେ ମୋରେ ନା ରାଧା, ନଳିନୀ ରାଜକୁମାରୀ ଗୋ, ଗୋପେ ସୁନ୍ଦରୀ ଗୋ, ଗୋପେ ସୁନ୍ଦରୀ। ଚାରି ଯୁଗେ ଜନମ ମୋର ମା, ଚାରି ଯୁଗେ ଜନମ ମୋର। ଚାରି ଯୁଗେ ଜନମ ମୋର, ମୁଇଁ ଅବତାରୀ ମା। ମୋର ନା ରାଧା ମୁଇଁ ଗୋ ରାଜକୁମାରୀ, ଗୋପେ ସୁନ୍ଦରୀ ଗୋ। ମୋର ନା ରାଧା ମୁଇଁ ଗୋ ରାଜକୁମାରୀ, ରାଜକୁମାରୀ। ହେଟା କାଣା କହେସି ଗୋ ଦେଖ ତ? କାନ୍ କେ ମାନ ଢୁକୁଛେ। ହେନ୍ତା କାଏଁ? ହେଲେ ନନୀ ଲୋ, ହଁ। ଏହି ପୃଥିବୀ ପୃଷ୍ଠରେ, ଧରା ପୃଷ୍ଠରେ ହଁ। ସର୍ବପ୍ରଥମେ କେନ୍ ଯୁଗଟା ଆସିଥିଲା ଜାଣିଛ? ଏ ସର୍ବପ୍ରଥମେ ଶ୍ରୀ ସତ୍ୟ ଯୁଗଟା ଆସିଥିଲା ଲୋ। ଆସିଥିଲା ଶ୍ରୀ ସତ୍ୟ ଯୁଗ ଗୋ ମା। ସତ୍ୟ। ଏ ମା, ଶ୍ରୀ ସତ୍ୟ ଯୁଗରେ ଲକ୍ଷ୍ମୀ ଅବତାରେ ଜନନୁ ହେଲି ଜନମ। ବରୁଣ ମୋର ପିତା, ଗଙ୍ଗା ଦେବୀ ମାତା, ଜଗନ୍ନାଥ ସ୍ୱାମୀ ନାମ ହୋ, ଜଗନ୍ନାଥ ସ୍ୱାମୀ ନାମ। ନନୀ ଲୋ, ହେଲେ ଶ୍ରୀ ସତ୍ୟ ଯୁଗରେ ଲକ୍ଷ୍ମୀ ଅବତାରେ ମୁଇଁ ସମୁଦ୍ର ଭିତରୁ ମୁଇଁ ଜନ୍ମ ହେଇଥିଲି ହୋ ନନୀ। ଯେ ନାଲେ ବୋଉ, ତମେ ତ ସମୁଦ୍ର ମଧ୍ୟରେ ଜନ୍ମ ହେଲ। ହେଲ। ସବୁ ଲୋକ ଜାନସନ୍ ଯେ ମା ସିନା ଜନ୍ମ କରସି, ସମୁଦ୍ର କେନ୍ତା ଜନ୍ମ କଲା, ଆର୍ କେନ୍ତା କରି ତମେ ଜନ୍ମ ହେଇଥିଲ, ତମର ସାଙ୍ଗେ କିଏ କିଏ ଜନ୍ମ ହେଲେ, ସେ କଥା ବି କହ। ତାହେଲେ ତୁମେ ନାଇଁ ବୁଝି ପାର, ଦେଖୁଛ ଗୋ। ଇତାର ଥୁତନା ଯେନ୍ଟା ଯେନ୍ ପ୍ରକାର ଅଛେ। କାଗଜ ହେଲେ ତ ଗୋ ମାମୁଁ କେ ଜାନୁ। ଭରବାର ଚିରି ହେଇଯାଏ ତାନେ, କେତେ ଏକର ଅଛେ ତୋର? ତୋରଟା ଚିରି ହୋନେ, ମୋରଟା 3.5 ଏକର ଅଛି। 3.5 ଏକର? ହଏ, ହଏ। ମତେ ଅଧା ଏକର ଦେବୁ, କାଁ କରବୁ? କାଁ କରବୁ ଗୋ? ଲାଟ୍ରିନ୍ ବାଥରୁମ୍ ବନାବୁ। ତୋକେ ଲାଜ ସରମ ନାଇଁ, ମୋର୍ ଥୁତନା କେ ଲାଟ୍ରିନ୍ ବନଉଛେ। ହେଲେ ନନୀ ହୋ। ହଁ। ଏ ନନୀ। ଯେ ନାଲେ ବୋଉ, ତାହେଲେ କେନ୍ ସମୁଦ୍ରରେ ଜନ୍ମ ହେଲା ସେ କଥା ବି କହ। ହେ କଥା କହବାର୍ ପଡବା କେଁ? ହଏ, ହଏ। ଯେତେ ଟାଇମରେ ଦେବଗଣ ଏବଂ ଅସୁରଗଣ ସମୁଦ୍ର ଦଧି ମନ୍ଥନ କଲେ କ୍ଷୀର ସମୁଦ୍ରରୁ। ସତେ ଲୋ। କ୍ଷୀର ସମୁଦ୍ରରେ ଦଧି ମନ୍ଥନ କରୁଛନ୍ ଦେବଗଣ ଏବଂ ଅସୁରଗଣ। କେନ୍ତା କରି କଲେ? ଗୋଟେ ଆଡ଼କେ ଦେବଗଣ ଏବଂ ଗୋଟେ ଆଡ଼କେ ଅସୁରଗଣ। ସତେ। ଯେନ୍ତା ଗୋଟେ ଆଡ଼କେ ମା ମାନେ, ଗୋଟେ ଆଡ଼କେ ବାପା ମାନେ ବସିଛନ୍ ଯେ। ବସିଛନ୍। ହେନ୍ତା ଅସୁରଗଣ ଦେବଗଣ ମିଶିକରି ଦଧି ମନ୍ଥନ କରୁନ୍ କରୁନ୍ ରେ ନନୀ ଅନେକ ପଦାର୍ଥ ଜନ୍ମ ହେଲା। ହେଲେ ପଦାର୍ଥ ବୋଲେ ହୁଏ କାଁ କାଣା ଯେ କହ। ଇ କଥା କହିଦେବାର ପଡବା କେଁ? ହଏ, ହଏ। ସର୍ବପ୍ରଥମେ ଜନ୍ମ ହେଲା ପଞ୍ଚଜନ୍ୟ ଶଙ୍ଖ। ଶଙ୍ଖ କାହାକେ ଦିଆଯାଇଥିଲା? ସେଟା ବିଷ୍ଣୁକେ ଦିଆଗଲା। ସତେ। ତାପରେ ଐରାବତ ହସ୍ତି। ହସ୍ତି ବୋଲେ କାଣା ଲୋ? ହସ୍ତି କହନ୍ତି ହାତୀ। ହାତୀକେ କାହାକେ ଦିଆଯାଇଥିଲା? ହାତୀକେ ଦିଆଗଲା ଇନ୍ଦ୍ର ରାଜାକେ। ହଁ। ତାପରେ ପାରିଜାତ ପୁଷ୍ପ। ଏ ମାଇ, ପୁଷ୍ପ ବୋଲେ କାଣା ଲୋ? ପୁଷ୍ପ ବୋଲେ ଫୁଲ ହୋ। ତୋକେ ରେଖଲା କାଣା କେଡ଼ା ବୁଲୁଛୁ କେ? ଫୁଲକେ ରଖାଗଲା ସ୍ୱର୍ଗରେ। ହଁ। ତାପରେ ହେନ୍ତା କରି ବିଷ, ଅମୃତ, ଅଶ୍ୱ, ଜହ୍ନ ମାମୁଁ, ନିଜେ ସ୍ୱୟଂ ମୁଇଁ ଲକ୍ଷ୍ମୀ ବି ଜନ୍ମ ହେଲି ହୋ ନନୀ। ହେନ୍ତା କରି ଆମେ ଆଠ ଜଣ ଜନ୍ମ ହେଲୁ। ଆଠ ଜଣ? ହଏ। ତାହେଲେ ତମେ କେତେ ନମ୍ବର? ମୁଇଁ 8 ନମ୍ବର ହୋ। ଯେ ପୃଥିବୀ ପୃଷ୍ଠରେ ସମସ୍ତେ ମତେ ମା ବୋଲି କରି କହୁଛନ୍। କହୁଛନ୍। ଆର୍ ମାନ୍ୟରେ ଜହ୍ନ ମାମୁଁ ମୋର ଭାଇ ବୋଲି କରି ମତେ ଯେନ୍ତା ମା କହୁଛନ୍, ମୋର ଭାଇକେ କାଣା କହେବେ? କାଣା କହେବେ ଲୋ? ମାମୁଁ କହେବେ। ହଏ, ହଏ। ମୋର ଯଦି ଭାଇ ହଉଛନ୍ ବୋଲେ। ତେଣୁ କରି ମତେ ସମସ୍ତେ ମା ବୋଲି କରି କହେସନ୍, ଆର୍ ଜହ୍ନ ମାମୁଁକେ ସମସ୍ତେ ମାମୁଁ ବୋଲି କରି କହେସନ୍। ହଁ। ହେନ୍ତା ଆମର ମାମୁଁ ଘରକେ ବି ଗନ୍ଧର୍ବ କଲାଟେ ଲାଗିଛେ ବୋଲି ଆମେ ସମସ୍ତେ ମାମୁଁ ବୋଲି କରି କହୁଛୁଁ। ନନୀ ଲୋ, ଇ ଚାରି ଯୁଗେ ଜନମ ମୋର ମା, ଚାରି ଯୁଗେ ଜନମ ମୋର। ଚାରି ଯୁଗେ ଜନମ ମୋର। ମୁଇଁ ଗୋ ରାଜକୁମାରୀ, ଗୋପୀ ସୁନ୍ଦରୀ ଗୋ। ମୋର ନାଁ ରାଧା ମୁଇଁ ଗୋ ରାଜକୁମାରୀ, ରାଜକୁମାରୀ। ଆଇଲା ମୋଟର ଗଲା ମୋଟର, ତୋର ଠାନେ କା ଫଟର ଫଟର। କାଇଁ ହେଲା ଯେ? ଆଇଲା ମୋଟର ଗଲା ମୋଟର, ତୋର ଠାନେ କା ଫଟର ଫଟର। କାଇଁ ହେଲା ଯେ? ତୁମାର ଘରର ବୈଠା। ହଏ, ହଏ। ପିଲାର ମା ହାଲୁ ନନି ଛାଡ଼ିଦେଲା ତୋର ଭାଷା। ତତେ ଲାଜ ନାଇଁ। ଏ ହେ, ଲାଲି ମିର୍ଚା ଲାଲ ଘିରି ଚା, ସର ସର ବାହିରି। ହଁ। ଲାଲି ମିର୍ଚା ଲାଲ ଘିରି ଚା, ସର ସର ବାହିରି। ସତେ। ବିପଦରେ ପଡ଼ିଗଲେ ଭାଞ୍ଜି, କାହିଁ ଯାଉଛୁ କିନ୍ଦ୍ରି? ଯାଇତି ନାଇଁ। अरे छुम छुम चली जाती हो क्यों? ଯାଇତି ନାଇଁ। छुम छुम चली जाती हो भांजी क्यों? हाँ। मांगने से भी नहीं देती है डार्लिंग। सते। लेकिन लाइन मारते हो क्यों? ମାରମି ନାଇଁ। ସତ୍ୟ ଯୁଗ ଗଲା। ସତ୍ୟ ଆସିଗଲା ତ୍ରେତୟା। ଆସିଗଲା। ତ୍ରେତୟା। ତ୍ରେତୟା ଯୁଗର କଥା ବି କହବାର ପଡ଼ବା। ହଇଲୋ। ଦେଖ ତ ଭାଇ ଖାଇ, ଇଟା ମନ୍ଦିରକେ ଯାଉଁ ବଇଲେ, ଆର୍ ମତେ ନେହେଲା କଥାବାର୍ତ୍ତା ପଚରଉଛନ୍ ଯେ। ଭିତରେ କାଟ ଦେଲେ ଆର୍ କେତେ ଭାବନା ହଉଛେ। ଆଗୋ ତ୍ରେତୟା ଯୁଗରେ ଜାଣ ସୀତା ବୋଲି ମୋର ନାମ, ଭୂମିରେ ମୁଁ ହେଲି ଜନମ। ନନିଲ। ହଁ। ତ୍ରେତୟା ଯୁଗରେ ସୀତା ଅବତାରେ ମୁଇଁ ଭୂମି ଭିତରୁ ମୁଇଁ ସୀତାଟା ଜନ୍ମ ହେଲି ରେ ନନି। ଏ ମାଇ, ଭୂମି ମାନେ କେନ୍ତା ଜନ୍ମ କରବେ ଲୋ? ନାଇଁ ବୁଝିଲ କେଁ? କେନ୍ତା କରି ଜନ୍ମ ହେଲ? ଦିନେକର କଥା, ମୁଇଁ ଦିନେ ଥିଲି ରାବଣଙ୍କର ନନ୍ଦିନୀ, ରାବଣଙ୍କର ଝିଅ ଥିଲି। ସତେ ଲୋ। ଯେ ମତେ ମଞ୍ଜୁସାରେ ଭରି କରି ଯେତେବେଲେ ମିଥିଳା ରାଜ୍ୟରେ ଛାଡ଼ିଦେଲେ। ଛାଡ଼ିଦେଲେ। କାଁ ବୋଇଲ, କାଁ ବୋଇଲ? ରାବଣଙ୍କର ଝିଅ ଥିଲି ଗୋ ମାମୁ। ବୋଇଲେ ତମେ ଭୂମି ସୂତା, ତମେ ରାବଣଙ୍କର ଝିଅ। ଝିଅ ଥିଲି। ଆମେ ତ ସୀତାକେ ରାବଣ ଚୁରେଇ ନଉଛେ। ନାଇଁ, ନାଇଁ। ହଏ, ହଏ। ରାବଣ କେନ୍ତା ଝି କଲା? ବହୁତ କଥା ଅଛେ ନେଇ, ହେଲେ ତ ସରେ ବି ନେଇ। ହେଲେ ଦିନେ ରାବଣଙ୍କର ଝିଅ ଥିଲି, ହଁ। ଯେ ମତେ ଇଟା ମଞ୍ଜୁସା ତିଆରି କଲେ ଆରେ ମିଥିଳା ରାଜ୍ୟରେ ଛାଡ଼ି ଦେଇଛ। ଛାଡ଼ି ଦେଇଛ। ଯେ ଜନକ ଋଷିଟା ମତେ ନଙ୍ଗଲ ଜୁତି ଯାଇଥିଲେ, ଆର୍ ଜନକ ଋଷି ନଙ୍ଗଲ ଜୁତୁ ଜୁତୁ ମତେ ଜନକ ଋଷିଟା ଭେଟ ପେଇଥିଲେ ଭୂମି ଭିତରୁ। ସତେ ଲୋ। ତେଣୁ କରି ମୋର ନାମ ଦିଆଗଲା ସୀତା। ହଁ। ସୀତା। ଆର୍ ବି କହେସନ୍ ମତେ ଭୂମି ସୂତା। ଭୂମି ସୂତା। ହେଲେ ମୋର ମାତା ପିତା କିଏ ଥିଲେ ଜାଣିଛ? କିଏ କିଏ ଥିଲେ ଲୋ? ଆଗୋ ଜନକ ମୋହର ପିତା, ବସୁମତୀ ମୋରି ମାତା। ଜନକ ମୋହର ପିତା, ବସୁମତୀ ମୋରି ମାତା। ନନି ମୁଇଁ ତାଙ୍କର କୁମାରୀ, କୁମାରୀ, ମୋ ନାଁ ରାଧା, ମୋ ନାଁ ରାଧା। ନନି ମୁଇଁ ରାଜକୁମାରୀ ହୋ, ମୋ ନାଁ ରାଧା, ମୋ ନାଁ ରାଧା। କାଁ ବୋଲୁଛେ? କାଁ ବୋଲୁଛେ? आंसू आने लगी जरा जरा, जरा जरा, जरा जरा, दिल खुसराने लगी जरा जरा, जरा जरा, आंसू आने लगी जरा जरा, जरा जरा। अरे, आसमान से पानी गिरता है, झरना से नहीं। सते। आसमान से पानी गिरता है, झरना से नहीं। है। अपना दिल से प्यार होता है डार्लिंग। हाँ। अपना चेहरा से नहीं। सते को। ସତ୍ୟ ଗଲା, ତ୍ରେତୟା ବି ଯାଇଛେ। ଆସିଗଲା ଦ୍ୱାପର, ନାଇଁ ଜାନଲେ ତାସା ବାଲା ଘର ପାର। ଆର୍ କେନ୍ତା ଫୁଟାବା? ନନୀ ଲୋ। ହଁ। ଦ୍ୱାପର ଯୁଗ ବି ଆସି ଯାଇଛେ। ଆରେ କହେମି କହେମି ବୋଲି। ଆରେ ବାବୁ, ଶେଷ। ହେ କେତେ ଦିନ ଭାବି।